ନମସ୍କାର, ଜୟ ଜଗନ୍ନାଥ। ଆମକୁ ଯେନ୍ମାନେ ଫଲୋ କରିଛନ୍, ଯେନ୍ମାନେ ଲାଇକ୍ କରୁଛନ୍ ସବୁବେଲେ, ତାକର୍ ଲାଗି ଫେନ୍ ଗୁଟେ ଅଫର୍ ନେଇକିନା ଆସିଛେଁ ଦେଖୁନ୍, ଯେନ୍ଟା କି ଟି-ସାର୍ଟ ପାଇବେ, ପୁରା ସ୍ଲାକ୍ସର ହେଭି କ୍ୱାଲିଟି ଟି-ସାର୍ଟ ପାଇବେ 99ରେ। ଦେଖୁନ୍, ମାତ୍ର 99। ବହୁତ ସାରା କ୍ୱାଲିଟି କ୍ୱାଣ୍ଟିଟି ଅଛେ, ଯାହାକେ ବି ଦରକାର ଆସିକିନା ନେବ। ଦେଖୁନ୍, ମାତ୍ର 99। ତାର ସାଙ୍ଗେ ହାଫ୍ ପ୍ୟାଣ୍ଟ ବି ଆସବା, ହାଫ୍ ପ୍ୟାଣ୍ଟ ବି ପିସ୍ ପଡ଼ବା 99। ଦେଖୁନ୍, ବହୁତ ସାରା ଡିଜାଇନ ପ୍ରିଣ୍ଟ ବହୁତ ସାରା ଆସୁଛି। ଯାର ବି ଦରକାର ଆସିକିନା ନେବେ। ମହାଲକ୍ଷ୍ମୀ କ୍ଲୋଥ୍ ଷ୍ଟୋର, ବାଉଁଶିଣି, ଜଗନ୍ନାଥ ରୋଡ। ମୁଇଁ ଗୁଟେ ପିନ୍ଧିଛେଁ ଦେଖୁନ୍, ହେଭି କ୍ୱାଲିଟି ବାଲା, ଭଲ୍ ବି ଲାଗୁଛେ, ହେଲା। ତାର ସାଙ୍ଗେ ପ୍ୟାଣ୍ଟ ବି ନେବେ 99। ପ୍ୟାଣ୍ଟ ବି ଆସବା ଏଟା 99। ଦେଖୁନ୍, ଏଟା ଗୁଟେ ବ୍ୟାଗ ଆସବା ଦେଖୁନ୍, ଏୟାର ବ୍ୟାଗ, ମାତ୍ର 30 ଟଙ୍କା। ଏୟାର ବ୍ୟାଗ ଯେନ୍ଟା କି ଉଲେଇକିନା ଯିବେ, ମାତ୍ର 30 ଟଙ୍କା। ତାର ସାଙ୍ଗେ ଦେଖୁନ୍, କ୍ୱାଲିଟି କ୍ୱାଣ୍ଟିଟି ଦେଖୁନ୍। ଆଉ ଝାଲର ବି ଗାମଛା ବାହାରବା, ହୋଲି ପ୍ରିଣ୍ଟ ଯେନ୍ଟା ଗାମଛା, 70-80 ଭିତରେ ସେଟା ବି ମିଲବା। ଆଉ ଯାହାକେ ଯେନ୍ଟା ଦରକାର ଆସିକିନା ନେବେ। ଆମର ଅଛେ ଦେଖୁନ୍, ଏଟା ଦେଖୁନ୍, ସବୁ କ୍ୱାଲିଟି କ୍ୱାଣ୍ଟିଟି ଅଛେ। ଯାହାକେ ଦରକାର ଆସିକିନା ନେବେ। ମହାଲକ୍ଷ୍ମୀ କ୍ଲୋଥ୍ ଷ୍ଟୋର, ବାଉଁଶିଣି, ଜଗନ୍ନାଥ ରୋଡ। ରହିଲି, ଜୟ ଜଗନ୍ନାଥ।